ସନ୍‌ରୁ ଜଣା ପଡୁଛେ କାଣା ଗୋଟେ ହେଇଥିବା। ହ୍ୟାଲୋ ଏଭ୍ରିୱାନ୍, ଆଉ ଗୋଟେ ନୂଆ ବ୍ଲଗ୍‌ରେ ସମସ୍ତଙ୍କୁ ସ୍ୱାଗତ ଜଣାଉଛି। ଆଶା କରୁଛେ କି ସବୁ ଲୋକ ଭଲରେ ଥିବେ। ତ ଫ୍ରେଣ୍ଡସ୍, ଆଜି ହଉଛେ ଆମର ପାର୍ଟନରର ବାହାଘର। ତ ଦେଖିପାରୁଥିବେ, ଏଇଟା ମୁଇଁ ବାହାଘରରେ ଅଛେ। ତ ଏଇଟା ହଉଛେ ତାଙ୍କର ଘର। ତ ଆଜିର ବ୍ଲଗ୍‌ଟା ହେଲା ଆମର ପାର୍ଟନରର ବିହାଘର। ତ ସବୁ ଦେଖେଇଦେମି ତମକେ, ଫାଷ୍ଟରୁ ଲାଷ୍ଟ ଯାଏଁ ଦେଖବ। ତ ଏଠାରୁ ଭିଡ଼ିଓ ଆରମ୍ଭ କର୍ମା ଆର୍ ତମକେ ଦେଖେଇଦେମା ସବୁ କିଛି। ତ ଦେଖିପାରୁଥିବେ, ଏନ୍ତା ଆମ ଡମୋ ଭାଇ ଡେକୋରେସନ୍ ଲେ ପେଣ୍ଟିଂ କରିଛନ୍। ଏଇଟା କେନ୍ତା ଅଛେ ପେଣ୍ଟିଂ ଯେ କମେଣ୍ଟ କରିକିନା ଜଣାବ। ଏଇଟା ହଉଛେ, ଆର୍ ଇଆଡ଼େ ଦେଖନ୍, ଲୋକମାନେ ବି ଅଛନ୍ ସବୁ କିଛି। ତ ଫ୍ରେଣ୍ଡସ୍, ଏଇଟା ଦେଖିପାରୁଥିବେ, ବେଦି ବନା ହେଇଛେ, ଆର୍ ଇଆଡ଼େ ଭାତ ଶାଗ ରନ୍ଧା ଚାଲିଛେ। ତ ଦେଖନ୍। ତ ଫ୍ରେଣ୍ଡସ୍, ଦେଖିପାରୁଥିବେ, ଏଇଟା ଆମ ଡମୋ ଭାଇ ପେଣ୍ଟିଂ କରିଛନ୍ ଏଇଟା, ଆରୁ ସିଆଡ଼େ ବି ବନା ଚାଲିଛେ। ବୋଇଲେ ବନେଇ ଦେଲେ ନା, ଆର୍ ଭାଗି ଗଲେ ନା। ତ ଦେଖନ୍, ସେଟା ମାନେ ବନେଇ, ସେଟା ତ ବ୍ଲଗ୍ ନାଇଁ ବନେଇ ପାରି ନା। ତ ଏବେ ବ୍ୟାକ୍ ଟୁ ବ୍ୟାକ୍ ତମକେ ଦେଖାମି, ବଜା ବି ଆସଲେ ଦେଖେଇଦେମି। ତ ଆସନ୍ ଛନାକ ଯାଉ, ତମକେ ସେ ପାର୍ଟନରକେ ବି ଦେଖେଇଦେମି, ତମକେ ଯେନ୍ ତାଙ୍କର ବିହା ଅଛେ ସେଟା। ତ ଫ୍ରେଣ୍ଡସ୍, ଚାଲ ତମକେ ଦେଖେଇଦେମି, ପିଆଜ କଟା କଟି ଚାଲିଛେ ଆର୍ ପାତଲ ଘଣ୍ଟା କଟା ଚାଲିଛେ। ତ ଚାଲ ଦେଖେଇ ଦଉଛେ। ଫ୍ରେଣ୍ଡସ୍, ଏଇଟା ଆମର ଢୁକୁ ଭଞ୍ଜା, ଏଇଟା ପିଆଜ କାଟୁଛନ୍ ଇନ। ଭଞ୍ଜା, ପିଆଜ କାଟୁଛ ଯେ ଆଖିର୍ ପେନ୍ ବାହାରୁଛେ କି ନି? ବାହାରୁଛେ। ବାହାରୁଛେ। ବେଶୀ କଷ୍ଟ କରିଦଉଛନ୍ ବୋଲେ ତମକେ। ତ ଦେଖିପାରୁଥିବେ, ଇନ ପିଆଜ କଟା ଚାଲିଛେ। ଆର୍ ଆମ ଦେବେନ୍ଦ୍ର ଭାଇ, ଏଇଟା ଗୋଟେ ଦେବେନ୍ଦ୍ର, ସେଟା କାଟୁଛନ୍ ପାତଲ ଘଣ୍ଟା ଯେନ୍ ଖଟା ବନାବାର୍ ଲାଗି। ଆର୍ ସେଟା ଗୋଟେ ଦା। ଆର୍ ଇଆଡ଼େ ଭାତ ଭତା ରାନ୍ଧବାର୍ ଲାଗି ଚୁଲ୍ ଚୁଲା ଟିକେ ବନା ବନି ଚାଲିଛେ, ତ ଦେଖିପାରୁଥିବେ। ଆର୍ ସେଆଡ଼େ ଭୋଜି ଦିଆ ହେବା। ଏଇଟା ହଉଛେ ସେ ଘରଟା। ତ ଦେଖନ୍, କେନ୍ତା ପେଣ୍ଟିଂ କରାହେଇଛେ, କମେଣ୍ଟ କରିକିନା ଜଣାବ। ଆମ ଡମୋ ଭାଇକେ କଣ୍ଟାକ୍ଟ କରିନେବେ। ତ ଏନ୍ତା ଅଛେ। ତ ଆଗକେ ଦେଖମା ଆର୍ କାଣା କାଣା ହଉଛେ ଯେ। ତ ଫ୍ରେଣ୍ଡସ୍, ଇଟା ଆମର୍ ସୁଟିଂ ବି ଆଜି ଚାଲବା। ତ ଇଟା ମୁଇଁ ଆନିଛେଁ କ୍ୟାମେରା ସୋନିର 2500p। ଆରୁ ଇଆଡ଼େ ଆମର୍ DSLR ଦୁଇଟା ରଖିଦିଛେଁ ସିଆଡ଼େ। ତ ଦେଖିପାରୁଥିବେ, ଏବେ ବଜା ଆସଲେ ଇଟା ଆରମ୍ଭ କର୍ମା। ଅଧା କ୍ଲିପ୍ ବି ଗଲା ନା ସୁଟିଂ କରି କରିକିନା। ଇଟା ସେ ଘରେ ଅଛୁଁ, ତ ଇନ ମିଠା ଫିଠା ବି ସବୁ ଅଛେ। କେତେ ଖୁସି ଅଛ? ଖୁସି ବି ନି ଲାଗବାର୍, ନର୍ଭସ୍ ଲାଗୁଛେ ଲୋକକେ ଦେଖି। ଏନ୍ତା ବୋଲ। ଟିକେ ଡର ଡର ଲାଗୁଛି, ଗୁଟେ ଲୋକ୍ ଘରେ ଅଛେ। ଛେରାଇଟା କି ନି, ସେଥିର୍ ଲାଗି। ତ ଫ୍ରେଣ୍ଡସ୍, ଦେଖନ୍, ଇଟା ସେ ବରପିଲା, ଆମର୍ ପାର୍ଟନର। କେତେ ଖୁସି ଅଛ ତମର୍ ବିହା ଯେ? ହେଁ? ଇବା। କେତେ ଖୁସି ଅଛ? ଗେବି। ତ ଫ୍ରେଣ୍ଡସ୍, ଫାଇନାଲି ବଜା ମାନେ ଆସିଗଲା ନା, ତ ଦେଖେଇ ଦଉଛେ ତମକେ। ତ ଫ୍ରେଣ୍ଡସ୍, ଇଟା ଦେଖି ପାରୁଥିବେ, ବଜା ଗାଡ଼ି ଆସିକିନା ବଜା ବଜଉଛନ୍। ଆରୁ ଇଆଡ଼େ ସବୁ କିଛି ଇଟା ଚାଲିଛେ। ତ ଗାଇସ୍, ଏଟା ହଉଛେ ସେ ବଜା ଗାଡ଼ି, ବଜା ପାର୍ଟି ମାନେ। ଗାଇସ୍, ଇଟା ମାଏଟ୍ ଘରରୁ ମାଏଟ୍ ଆନଲା ପରେ ଏନ୍ତା ଆଣେନୁ ବେଦିର ସବୁଆଡ଼େ କିନ୍ଦରି କିନା ଇଟା ରଖବେ ଏବେ। ତ ଦେଖୁନ୍। ତ ଗାଇସ୍, ଆମର୍ ନାକ ଭାଇ ବଡ଼ କ୍ୟାମେରା ଧରିଛନ୍ ଆର୍ ମୁଇଁ DSLR ଧରିକିନା ଏଟା ସୁଟ୍ ମାରୁଛୁଁ। ଆର୍ ଏଟା ଆମର୍ ଭାଇନା ଗୋଟେ। ତ ଦେଖିପାରୁଥିବେ, ମଜା ବି ବେଶୀ ବାଜୁଛେ। ଆର୍ ଇଆଡ଼େ ବେଶୀ ଲୋକ୍ ବି ନାଚୁଛନ୍। ଦେଖୁନ୍ ସବୁ କିଛି। କଣ୍ଟାକ୍ଟ କରବ, ପୁରା କଣ୍ଟାକ୍ଟ କରବ, ଆମର୍ ଦୁଇ ଲୋକକେ ଯିମୁ। ତ ଫ୍ରେଣ୍ଡସ୍, ଏବେ ଭୋଜି ଚାଲିଛେ, ତ ଦେଖିପାରୁଥିବେ ଏନ୍ତା ଭୋଜିର ଭିଡ଼। ତ ଫ୍ରେଣ୍ଡସ୍, ମୁଇଁ ଇଟା କାଣାନୁ ସୁଟିଂ କରବାର୍ ଲାଗି, ତ ସେଥିର୍ ଲାଗି ଭିଡ଼ିଓ ବ୍ଲଗ୍ଟା ବନେଇ ନି ପାରବାର୍। ଗୋଟେ ଲୋକ୍ ହେଇଯାଇଛେଁ DSLR ଆରୁ ଇ କ୍ୟାମେରା ଧରିକିନା ସୁଟିଂ ମାରବାର୍ ଲାଗି, ତ ସେଥିର୍ ଲାଗି। ତ ଦେଖୁନ୍, ଏନ୍ତା ଅଛେ ଭୋଜିର ଭିଉ। ହଁ। ତ ଫ୍ରେଣ୍ଡସ୍, ଦେଖିପାରୁଥିବେ ଏବେ ଲୋକମାନେ ବସିଛନ୍। ତ ଦେଖୁନ୍, ବେଲେ ଆର୍ ଗୋଟେ ମୋର୍ ସାଙ୍ଗ ଗୋଟେ ଥିତା ବେଲେ ସୁଟିଂ କରବାଟା ଦେଖେଇ ଦେଇଥିତି ତମକେ। ବେଲେ ଚିକିନେ ବି ଦେଖିନିଅ। ଏନ୍ତା ଅଛେ। ତ ବ୍ୟାକ୍ କ୍ୟାମେରାରେ ଦେଖେଇ ଦେଉଛି, ଚାଲ। ତ ଫ୍ରେଣ୍ଡସ୍, ଦେଖିପାରୁଥିବେ ଏନ୍ତା ଭିଡ଼ ଅଛେ। ଭୋଜି ପୁରା ବେଶୀ ସ୍ପିଡରେ ଚାଲିଛେ। ତ ଦେଖିନିଅ। ଆଉ ସିଆଡ଼େ ବି ବସିଛନ୍, ଆଉ ସେ ସାଇଡ୍ରେ ବି ଅଛନ୍। ତ ଗାଇସ୍, ଦେଖିନିଅ, ଏଟା ଭୋଜିର ଏନ୍ତା ଭିଡ଼ ଅଛେ। ଆଉ ଆମର୍ କ୍ୟାମେରାକେ ଇନ ରଖିଦେଇଛୁଁ। ଆର୍ ଇଆଡ଼େ ବି ଭୋଜି ଚାଲିଛେ, ତ ଦେଖିପାରୁଥିବେ। ଚାଲ, ବ୍ୟାକ୍ କ୍ୟାମେରାରେ ତମକୁ ଗୁଟେ ଦେଖେଇ ଦଉଛେଁ। ଆମର୍ ପପୁ ଭଞ୍ଜା ସିଆଡ଼େ ଖଲି ଦନା ଲାଗି ବେଶୀ ହରବର କରୁଛନ୍, ଆରୁ ଇଆଡ଼େ ବସିଛନ୍। ତ ଗାଇସ୍, ଏବେ ଟିକେ ରେଷ୍ଟ ମିଲିଛେ। ଆମର୍ ମାନସ ବାବୁ ଗୁଟେ କ୍ୟାମେରା ଧରଲା, ସେଟା ସୁଟିଂ ମାରୁଛନ୍, ତ ଦେଖିପାରୁଥିବେ। ଏବେ ଟିକେ ରେଷ୍ଟ ମିଲଲା, ଆଉ ଦେଖେଇ ଦଉଛେଁ ତମକେ ଭୋଜିର। ତ ଫ୍ରେଣ୍ଡସ୍, ଦେଖିପାରୁଥିବେ, ଏଟା ଭୋଜି ଚାଲିଛେ, ଏଟା ଲାଷ୍ଟ ଟ୍ରିପ୍। ହଁ, କାଣା କହିବ? ଭାଇ, ଭଲ୍ ଅଛନ୍ ସବୁ ଲୋକ୍। ଦେଖ, ସବୁ ଲୋକ୍ ସବସ୍କ୍ରାଇବ୍ କର, ସେୟାର କର, କମେଣ୍ଟ କର, ସବୁ ଅଲ୍ କର। Thank you. ତାହେଲେ ତ ଆମର୍ ଦେଶୀ କଳାକାର ଭାଇ କାଇଁ ଯାଇଥିଲେ ଯେ ସୁଟିଂ ଧରିଥିଲେ ଆର୍ କାଇଁ ଭାଇ ଗଲେ ଯେ ପୁରା ଏବେ ଜଷ୍ଟ ଆଉଛନ୍ ଆର୍ ଏଟା ଭୋଜି ଖାଉଛନ୍। ମକାରୁଥିବେ, ଏନ୍ତା ଭୋଜି ଚାଲିଛେ। ତ ଫ୍ରେଣ୍ଡସ୍, ଏବେ ଆମର୍ ସୁଟିଂ ସରଲା ପରେ ଏବେ ଖାନା ଖାଉଛୁଁ। ତ ଦେଖିପାରୁଥିବେ, ଏନ୍ତା ଅଛେ। ତ ଆମର୍ ଲାଗି ତ ଦାଲ୍ ଆରୁ ଖଟା ଏକା ଖାଏମା। ତ ମୁଇଁ ତ ନାଇଁ ଖାଇବାର୍ ଏବେ 6-7 ମାସ୍ ଟିକେ। ଦେଖିପାରୁଥିବେ, ଏଟା ଦାଲମା ଆରୁ ତରକାରୀ ଆନମା, ଖାଏମା। ଇଆଡ଼େ ସବୁ ଭୋଜି ସରିଗଲା ନା? ଖାଇଲ ନା କି ନି? ନାଇଁ। କାଁ ହେଲା ଯେ? ବେଲେ ପାନି ବୁଲଉଛେଁ। ଆଜ୍ଞା। ତ ଗୁଟେ ଲୋକ୍ ବୁଲଉଛନ୍ ଆର୍ ଖଲି ଦନା ଦେଇକିନା ଖାଏବେ, ନି ଖାଏବାର୍ ଟା। ତ ଦେଖୁନ୍, ତ ଆମେ ଖାଇସୁଁ, ଚାଲ। ତ ଗାଇସ୍, ଏବେ ଭୋଜି ସରଲା ପରେ ଏବେ କାଣାନୁ କଂସା ମଙ୍ଗଳା ଚାଲିଛେ, ତ ଦେଖିପାରୁଥିବେ ଆମେ ଫଟୋ ସୁଟ୍ କରୁଛୁ ଆର୍ ଇଆଡ଼େ ଯେତେ ସବୁ ନାଚୁଛନ୍। ତ ଆମର୍ ଭାଇ ଦେଖ, କେନ୍ତା ଅଛେ ଭାଇ, କମେଣ୍ଟ କରିକିନା ଜଣାବ, ଫାର୍ଷ୍ଟ ଟାଇମ୍ ପିନ୍ଧିଛେଁ। ଆର୍ ଦେଖ, ଏନ୍ତା ନାଚୁଛନ୍। ହେଲା, ଦେଖ। ଚାଲ, ତମକେ ସବୁ କିଛି ଦେଖେଇ ଦଉଛେଁ ତ ବ୍ୟାକ୍ କ୍ୟାମେରାରେ, ଚାଲ ଫୁଲ୍ ଏନ୍ଜୟ କର। ଦେଖନ୍ ଆମର୍ ବେଷ୍ଟି କେନ୍ତା ନାଚୁଛନ୍ ଯେ। ତ ଗାଇସ୍, ଦେଖି ପାରୁଥିବେ କେତେ ସବୁ ଲୋକ୍ ଅଛନ୍ ଆରୁ ଏଇଟା ଏନ୍ତା ନାଚା ଚାଲିଛେ। ତ ଆମର୍ ପାର୍ଟନରକେ ଦେଖି ପାରୁଥିବେ କେନ୍ତା ଏଇଟା କରାହଉଛେ। ଗାଇସ୍, ଦେଖି ପାରୁଥିବେ ପୁରା ସବୁ ଫୁଲ୍ ଏନ୍ଜୟ ଚାଲିଛେ, ପୁରା ଫୁଲ୍ ନାଚୁଛନ୍। ଆର୍ ଆମ ଧୀରେନ୍ ଭାଇନା ଗୋଟେ ଆଇକିନା ଆମର୍ କ୍ୟାମେରାକେ ଇଟା କରିଛନ୍। ତ ଇନ ଏବେ ଇଟା ନଚା ଚାଲିଛେ। ତ ଦେଖନ୍। ବାଃ, ବେଷ୍ଟି ଯେନ୍ ନାଚି ଦଉଛନ୍ ଯେ ନି କହନା, ପୁରା କୁମ୍ ଛୁଟେଇ ଦଉଛନ୍। ତ ଗାଇସ୍, ଏବେ ଆମର୍ ବେଷ୍ଟି ଏବେ ଘିଚି ନଉଛନ୍, ତ ଚାଲ ନାଚମା। ଭାଇ ଦେଖୁଛ, ପୁରା ଫୁଲ୍ ମସ୍ତି କରୁଛୁ, ଆମର୍ ପାର୍ଟନରର ବିହା ଏନ୍ଜୟ କରୁଛୁ ଯେ। ତ ବ୍ୟାକ୍ କ୍ୟାମେରାରେ ଦେଖେଇ ଦଉଛନ୍, ତ ଚଲ ଦେଖ। ଆରେ ଆମର୍ ଭାଇମାନେ। ତ ଦେଖି ପାରୁଥିବେ, ଇନ ଆମର୍ ବେଦି ପାଖେ ପହଞ୍ଚି ଗଲାନ। ତ ଇଆଡ଼େ ଆମର୍ ମନିହାରୀ ନାନୀ ଆଉଛନ୍। ତ ଆମର୍ ବେଷ୍ଟିକେ ବି କ୍ୟାମେରା ଧରବେ, ତ ଦେଖେଇ ଦଉଛେ, ଚଲ। ତ ଆମର୍ ବେଷ୍ଟି କ୍ୟାମେରା ଧରବେ, ତ ଚିହ୍ନି ପାରୁଛ ନା? କ୍ୟାମେରା ଧରନ୍। ଆର୍ ଗୋଟେ ଆମର୍ ନୂଆ କ୍ୟାମେରାମ୍ୟାନ, ଆମର୍ ଧୀରେନ ଭାଇ, ପୁରା ଆମର୍ ଇ ଧୀରେନ ଭାଇ ବେଶୀ ସପୋର୍ଟ କଲେ। ଆର୍ ଆମର୍ ନାଗ ଭାଇ ତ ଅଧା ଭାଗରୁ ଛାଣି ଦେଇକିନା ଭାଗି ଗଲେ, କେଁ କରବ, ତାକର୍ କାମ ବି ବଢ଼ିଗଲା। ଇଆଡ଼େ ଦେଖନ୍, କନିଆହାରୀ ମାନେ ବି ପହଞ୍ଚି ଗଲେନ। ଆର୍ ଇଆଡ଼େ ଆମର୍ ପାର୍ଟନରକେ ଲୁକେଇ ଦେଇଛନ୍ ସେଆଡ଼େ। ଆର୍ ଇଟା ହଉଛେ ସେ ବେଦିଟା। ଆର୍ ଆମର୍ ବେଷ୍ଟି ପୁରା ନାଚିଛନ୍, ବୁଆ, ବୁଆ, ବୁଆ। ଭିଡିଓ ତ ଦେଖବ, ପୁରା କମ୍ ଭିଡିଓ ବନେଇଛେଁ, ହେଲେ ଫୁଲ୍ ଭିଡିଓ ଦେଖିନେବ। ଆମର୍ କ୍ୟାମେରା ଭାଇ ନେ ଅଛେ ସବୁ କିଛି। ନାଇଁ ଗୁରୁ, ତ ଇନ ଆମେ ଫଟୋ ଉଠାଉଛୁଁ। ହଁ, ତ ଇଆଡ଼େ କନିଆ ମାନେ ଆସୁଛନ୍, ତ ଦେଖେଇଦେମି ତମକେ, ଚାଲ। ଦେଖ ଗାଇସ୍, ମୋର୍ ବେଷ୍ଟ ବାବୁ ସବସେ ବେଷ୍ଟ ଆଏ। ସେ ଆମର୍ ଦାଦାର ମ୍ୟାରେଜର ଖୁବ୍ ହେଲ୍ପ କଲେ। ସବୁବେଲେ ଆମର୍ ସାଙ୍ଗେ ସବୁ କାମ୍ ନେ। Thanks forever, ବେଷ୍ଟ ବାବୁ। ଦେଖ, ଇଆଡ଼େ ମୋର୍ ଭାଉଜକେ ଆନୁଛନ୍। ସେ ବେଦି ସାଲେ କିନ୍ଦ୍ରା ଯିବା। ତ ଭ୍ଲଗ୍ ଦେଖବାର୍ ଲାଗି ସମସ୍ତେ ଏମିତି ତୟାର ହେଇକରି ରୁହନ୍, ଗାଇସ୍। ଏଇଟା ହଉଛି ମୋର୍ ଭାଉଜ, ଏଇଟା ମୋର୍ ଭାଉଜ ଅଛନ୍। ଦେନ୍ ଇଆଡ଼େ ଅଛନ୍ ମୋର୍ ଦାଦା ଏ। ମୋର୍ ଦାଦାକେ ବି ଇଆଡ଼େ ଏନ୍ତା ଲୁକା ଯାଇଛେ। ତ ଇଆଡ଼େ ଏନ୍ତା କିନ୍ଦ୍ରା ଯିବା ବେଦି ସାଲକେ। ଆରୁ ଦେନ୍ ସେନ ମୋର୍ ଭାଉଜ ଏନ୍ତି କିନ୍ଦ୍ରି ଆସବେ। ତ ଚାଉଲ୍ ଝୁଟା ଝୁଟି ବି ଚାଲସି, ଖୁବ୍ ମଜା ହେସି, ତ ଭଲ୍ ଲାଗ୍ସି ଆଏ। ବୋଇଲେ ସବୁ ଯେନ୍ତିକି ସମସ୍ତେ ବରାତି ଯାଏସନ୍ ଆର୍ କନିଆକେ ଧରିକରି ଆଏସନ୍, ଆମର୍ ଇନ କି ନାଇଁ, ବୋଇଲେ ଆମର୍ ଇନ ନାଇଁ ସେ, ଆମର୍ କାଷ୍ଟର ଲୋକମାନେ କରସନ୍ କି ବୋଇଲେ କନିଆଟାକେ ବୋଇଲେ ପୁଅ ଘରକେ ଆନିକରି ବେଦି ସାଲେ କିନ୍ଦ୍ରା ଯାଏସି। ଆର୍ ସେ ସବୁକେ ବୋଇଲେ ସେ ରୀତି ରିବାଜ ନେ ଏକା ବାହାଘରଟା ହେସି। ଦେଖନ୍, thank you ବେଷ୍ଟୁ ବାବୁ, thanks forever. ତମେ ଆଇଲ ବୋଲି ଏକା। ତ ଦେଖୁନ୍ ଗାଇସ୍, ସବୁ ଚାଉଲ୍ ଝିଟା ଝିଟି ଚାଲିଛେ। ଦେଖ, ଇଆଡ଼କେ ହଉଛେ ବର ପାର୍ଟି, ଆର୍ ଇଆଡ଼କେ ଦେଖୁନ୍, ଇଆଡ଼େ କନିଆ ପାର୍ଟି। ଦେଖ, ଏଇଟା ହଉଛନ୍ କନିଆ ଦଲ୍, ସେ ଆଡ଼କେ ଅଛନ୍ ବର ପାର୍ଟି। ଇଆଡ଼େ ବି କନିଆ କେନ୍ତି ଲୁକେଇ କରି କିନ୍ଦ୍ରଉଛନ୍। ଦେଖୁନ୍ ଗାଇସ୍, ସବୁ ଇଆଡ଼କେ କନିଆ ପାର୍ଟି ଆଏ, ଇଆଡ଼କେ ବର ପାର୍ଟି। ମୋର୍ ମଝିଆ ଭାଉଜ କେନ୍ତା ଡାନ୍ସ କରୁଛନ୍। ବର ପାର୍ଟି ତ ପୁରା ଧୁମଧୁମେ ଦଉଛନ୍ ନା ବୋଲ ତ, ଯେହେତୁ ନୂଆ କନିଆ ଆଇବା, କାହାକୁ ଖୁସି ନାଇଁ ଲାଗେ ନାଇଁ କି? ବାହାଘରେ ସେ ମଜା ମସ୍ତି। ଏଟା ହଉଛେ କନିଆ ପାର୍ଟି, ଏଟା ହଉଛେ ବର ପାର୍ଟି। ଏଟା ହଉଛେ ମୋର୍ ବେଷ୍ଟ ବାବୁ, ସବସେ ବେଷ୍ଟ ହେ। ଯେତକେ ଧନ୍ୟବାଦ ଦେଲେ ବି ସବସେ କମ୍ ହେଇଯିବା। ତ ଗାଇସ୍, ଆମର୍ ବେଷ୍ଟି କ୍ୟାମେରା ଧରିଛନ୍, ମୋବାଇଲଟା, ଆର୍ ମୁଇଁ କ୍ୟାମେରା ଧରିକିନା ଭିଡିଓ କରୁଛେଁ। ସେମାନେ ମୋବାଇଲ ଧରିଛନ୍, ତ ଭଏସ୍ ଆସୁଛେ କି ନାଇଁ ସେଟା ମୁଇଁ ନାଇଁ ଜାଣିପାରେ। ହେଲେ ଫିର୍ ବି ସେମାନେ କାଣା କହୁଛନ୍ ଯେ ମୁଇଁ ବି ନାଇଁ ଜାଣିପାରେ। ତ ସେମାନେ ଭିଡିଓ ବନଉଛନ୍, ଦେଖନ୍ କାଣା ହେବା, ଆଗକେ ଦେଖମା ଆଉ। ବର ପାର୍ଟି। ଦେଖନ୍, ଆମର୍ ବେଷ୍ଟୁ ବାବୁ ତ ଫଟୋ ଉଠାବାତେ ବିଜି। ଦେନ୍ ତାକର୍ ସାଙ୍ଗେ ନେ ଥିଲା ଯେନ୍ ଧୀରେନ୍ କହେବାଟା, ସେମାନେ ବି କ୍ୟାମେରା ଧରିଛନ୍ ହେ, ତ ଭିଡ଼ିଓ ସୁଟ୍ କରୁଛନ୍ ହେ। ଦେଖ, କନିଆ ହାରିର ହାତ। ଫୁଲ୍ ଭିଡ଼ିଓ ଦେଖବ, ତମକେ ମୁଇଁ ଗୁଟେ ୟୁଟ୍ୟୁବ୍ ଚ୍ୟାନେଲ୍ର ନାଁ ଗୁଟେ ମେନସନ୍ କରବି ସେ ଜାଗାନେ। ଭିଡ଼ିଓ ଅପଲୋଡ଼ କରି ସାରଲା ପରେ ସେନେ ସବୁ ଫୁଲ୍ ଭିଡ଼ିଓ ଦେଖି ପାରବ। ତ ଦେଖନ୍, ଇଆଡ଼େ ମନ୍ତ୍ରରୁ କାଣା କାଣା କରାଯାଉଛେ, ମୁଇଁ ବି ନାଇଁ ଜାଣିପାରେ। ଫାର୍ଷ୍ଟ ଟାଇମ୍ ଇଟା ଗୁଟେ ବାହାଘର ଦେଖି ଆସିଛେଁ, ଯେ କି ତା କାଣା କାଣା କରାହଉଛି। ତ ଦେଖମା ଆଗେ, ଭିଡ଼ିଓରୁ ବନି ରହ। ଏବା ତାକର୍ ବାଟର୍ ଗୋଟେ ତ ହୁଲୁଲି ନାଇଁ ପାରବାର୍ ନା। ହଏ, ଆମର୍ ବାଟେ ସବୁ ପାରୁଛନ୍ ନା। ହଏ। ହଏ। ଆମେ ନାଇଁ ଯାକେ। ଆମେ ତ ଅଛୁ, ଦୁଇଟା ଲୋକ ଡାକି ନା। ନାଇଁ ଜାନବା, ତୁଇ ବନ୍ଦ କର। ତ ଗାଇସ୍, ଦେଖିପାରୁଥିବେ ଆମର୍ ପାର୍ଟନର ବାହାଘର ହେଇଗଲା। ତ ସେଟା ହଉଛନ୍ ଆମର୍ ନାନୀ, ସେଟା ଆମର୍ ପାର୍ଟନର। ତ ଦେଖିପାରୁଥିବେ। ହ୍ୟାଲୋ। ତ ଆଜ୍ଞା ନମସ୍କାର, ମୁଇଁ ବେଦୀ ପାଖେ। ତ ଗାଇସ୍, ଦେଖିପାରୁଥିବେ ଏନ୍ତା ଅଛେ। ତ ଗାଇସ୍, ଦେଖିପାରୁଥିବେ ଆମର୍ ନାନୀ ଆର୍ ଆମର୍ ପାର୍ଟନର କିନା ଗୋଟେ ପାଖେ ବସି ଯାଇଛନ୍। ତ ଏବେ ହୁମ୍ କରାହେବା। ଏବେ ହୁମ୍ ସରଲା ପରେ ତାପରେ ଘରକେ ଯିବେ। ତ ସବୁ କିଛି ତମକେ ଦେଖାମୁ ଗୋଟେ ଗୋଟେ କରିକିନା ଆଗକେ ଆଗ। ତ ଇଟା ସେ ଜାଗାରେ ବେଦୀରେ ଅଛନ୍। ତ ଆଗକେ ଦେଖାମା ତମକେ। ତ ସେ ନାନୀକେ ଦେଖିନିଅ, ଫାର୍ଷ୍ଟ ଟାଇମ୍ ଆମର୍ ବ୍ଲଗ୍ରେ ଆନମା ଇଟା। ଆମର୍ ପାର୍ଟନର କାଣା ଦେଖୁଛନ୍, ତ ଦେଖ। ତ ଚଲ ଆଗେ ଦେଖମା ଭିଡ଼ିଓ। ତ ଗାଇସ୍, ଏବେ ଦେଖିପାରୁଥିବେ ଏଇଟା ହୁମ୍ ପୁଡ଼ା ଚାଲିଛେ। ତ ଏଇଟା ହୁମ୍ ପୁଡ଼େଇକିନା ଏବେ ଘରକେ ପଶବେ। ତ ଦେଖନ୍ ଏଇଟା। ଆଜ୍ଞା ହଁ, ତ କାଣା କହେବେ ଆମର୍ ପାର୍ଟନର ଗୋଟେ? ନମସ୍କାର ଆଜ୍ଞା। କଳ୍ପନା ଆଜ୍ଞାକେ ପୁରା ନମସ୍କାର କରୁଛେଁ। ଆଜ୍ଞା। ତାକର୍ ବନ୍ଧୁ ଗୁଟେ ଇଟା ବିହା ହଉଛନ୍। ସବସ୍କ୍ରାଇବ୍ ଫବସ୍କ୍ରାଇବ୍ ସବୁ ଦେବେ ହେଲା। ମକା ସବୁ ଦେଖାଯାଉଛେ ହେଲା। ଏବେ ଆମେ ଦେଖେଇବୁ, କନିଆ ବରକେ ଦେଖେଇବୁ। ଏ ପାଖେ ପୁରା ଏଇଟା ଏବେ ଧୁମଧାମ ଚାଲୁଛେ ହେଲା। ଏଟା ସବୁ ଧୁମଧାମ ଚାଲୁଛେ ଆଜ୍ଞା। ସବସ୍କ୍ରାଇବ୍ ଟିକେ ମାରବେ। ଆଜ୍ଞା। ନମସ୍କାର କରୁଛେଁ। ଆମର୍ ଭାଇକେ ହେଲା, କେହି ଭୁଲବେ ନାଇଁ। ଯେତ୍କି ଲୋକକେ ପୁରା ସବୁ ଲୋକକେ ଦେଖେଇ ପାରୁଛନ୍ ସେମାନେ। ପୁରା ସବୁ ଲୋକକେ ହେଲା, ସବୁ ଲୋକକେ ଦେଖେଇ ପାରୁଛନ୍ ହେଲା। ଆମେ ତ ପାଞ୍ଚ ବହିନୀ କି 10 ବହିନୀ। ଆମେ ଜବାବ ଦିଅ। ଆମେ ଜବାବ ଦିଅ। ହଁ କରିଦେ, ହଁ କରିଦେ, ମୁଁ ମେଚା ମୁଡ଼ିବି ନା। ହେଟା ଦିଅ, ସେଟା ଦିଅ ନାଇଁ ବୋଲ। ଦେଲେ ତ ଖାଇମୁ, ନାଇଁ ଦେଲେ ତ ପଲାଇମୁ। ଆମେ ଧନ ସମ୍ପତ୍ତି କଥା କହିଲେ ଆମେ କମାଇଲେ ଆମକୁ ମିଲବା। ଆମେ ତମକେ ନାଇଁ ମାଗବା। ଭାଇ ଦେଖ, 11 ଟଙ୍କା 10 ଟଙ୍କା। ହଁ? ତୁଇ ଚୁପ୍ କର। ଆମେ ବି ସପୋର୍ଟ। ତମର ଭଏନ ଛେକି ହେଲା ଯେ ତମେ ଛାତି କେ। ମା ବାପାର ଦୁଃଖ ସୁଖ ସାହାରା ବନବ, ଜାନିଛ କି ନି? ତମର ପାଖେ ଆମେ ଏନ୍ତି ପନତ, ଏନ୍ତି ଆର୍ ଇତି କରି ଆମର ଭଏନକେ ତମେ ଜଗେଇଥିବ। ଖାଲି ତମର ତୁଣର ବଚନ ଦିଅ ଖାଲି। ହଁ, ତମର କଥା ତମେ କହବ ନା, ପୁଣି ଆମେ ତୁଇ ତ କହିଦେଲୁ ନା। କଥା ଆମେ ବି କହିମୁ ନା। ଦେ, ଭଲ ଭଲ ଦେଖି। ଯିବ ନା, ଆସ। ହଁ ପୁତା, ମୋର୍ ପିଲା ବେଦି ସାଙ୍ଗେ ଏତ୍କି ବସିଦେଲ ଯେ, ମୋର୍ ତ ଆଠଟା ପିଲା, ଯେ ଆଠଟା ପିଲା, କେନ୍ ପିଲା ତମେ ଖୁସି ଆସେ, କେନ୍ ପିଲାକେ ହାତ ଧର। ହାତ ଧର, ଆଜି, ଆଜି ହଁ, ଚାପି କରନୁ ନା, ଚାପି। କଞ୍ଜୁସ ନି ବଲ। ଠିଆ ଉଠିଦେଲେ ଏକ ବରନ ମୋର୍ ଆଠଟା ପିଲା। ସର୍ଭର ଡାଉନ ଅଛେ କେଁ? ଆଜି ସରିଯିବ। ନାଇଁ ଖାଇବାର୍ ରେ। କ୍ୟାମେରାମ୍ୟାନ ଏଇଟା, DSLR cameraman ଏଇଟା। ଆର୍ ଭିଡିଓଗ୍ରାଫ କ୍ୟାମେରାମ୍ୟାନ। ତ ଗାଇସ୍, ସବୁ ଲୋକ୍ ଆମର୍ ନାନୀକେ ଇନ ଛାଣି ଦେଇକିନା ଭାଗି ଗଲେ ନା ସବୁ ଲୋକ୍। ତ ଏଇଟା ହଉଛେ ଏବେ ତାକର୍ ନୂଆ ଘର୍। ଆଉ ଭିଡିଓରେ ତ ସବୁ କିଛି ଦେଖି ପାରିଥିବ। ତ ମୋର୍ ମୁଡ଼େ ବହୁତ ଗୁଡ଼ା ଚାଉଲ୍ ମାରି ଦେଇଛନ୍, ବତି ହେଇଯାଇଛେ। ଦେଖୁଛ, ଉଡୁଥିବା। କ୍ୟାମେରାମ୍ୟାନ ଏଇଟା। କ୍ୟାମେରାମ୍ୟାନ ମୁଇଁ। ପୁରା ବହୁତ ସପୋର୍ଟ କଲେ, ପୁରା ଅଧା ଖାପ ଫଟୋ ବି ମାରଲେ। ବେକ୍ କ୍ୟାମ୍ ଦା କେଁ ବୋଲଛି, କବିରାଜ ବେକ୍। ବଡ଼ା କଥା ହେ। ତ ଚାଲ ଦେଖେଇ ଦଉଛେଁ ଆମର୍ ନାନୀକେ ଆରୁ ଆମର୍ ପାର୍ଟନରକେ। ତ ଫ୍ରେଣ୍ଡସ୍, ଇଟା ସେ ଦୁଇ ଜଣ ଅଛନ୍, ଇ ଜାଗାରେ ବସିଛନ୍ ତ। ଇଟା ହଉଛେ ବର କନିଆର କୋଟନ ଶାଲ୍। ଏନ୍ତା ରୀତି ରିବାଜ ଗୁଟେ ଗୁଟେ କରସନ୍ ଆଏ ଆମର୍ ଲୋକ୍ ମାନେ। ତ ଇ କୋଟନ ଶାଲେ ଇ ମାନେ ରହେବେ, ଆର୍ ଇ ଦୀପ୍ ନାଇଁ ଲିଭବାର୍ ଅଛେ ସକାଲ ପୁଆ ତକ୍, ପୁରା ଜଲୁଥିବା। ଆର୍ ଇ ବାବୁ ସବସେ ବେଷ୍ଟ ଆଏ, କାଁ କରବ, ଇତାକେ ଯେତେ ଧନ୍ୟବାଦ ଦେଲେ ବି କମ୍ ହେଇଯିବା। ଆମର୍ ସାଙ୍ଗେ ଏତେ ଦିନ, ଏତ୍କି ରାତ୍, ଏତେ କାମ୍ କରି କରି ଆମର୍ ସାଙ୍ଗେ ରହେବାଟା, କିଏ ରହେବା ଏନ୍ତା କରି, ହାଁ? ଇ ବୁଆ ର ରେ ବୁଆ ବୋଲଛନ୍, ଦେଖ। ଗାଇସ୍, ଦେଖୁନ୍, ମୋର୍ ମୁଡ଼େ ଇଟା ଛୁଚା ଅଲୁଆ ଚାଉଲ୍ ଅଛେ, ଆର୍ ମୋର୍ ସକନି କୁରବାନ୍ ନା କେନ୍ତା ହେଇଗଲା ଯେ। ରାମର ଭାବିଲେ ପୁନି ଖାପିକ୍ ଚୁଲ୍ ପାଇବ। ଯେନ୍ ଝିଟି ଦେଲା ଯେ ମୁଇଁ ଫଟୋ କାଢୁଥିଲି, ହେଲେ ମୋର୍ ଉପରେ ସବୁ ଝିଟି ଦେଇଛନ୍, ଭିଡିଓ ବନଉଥିଲି ଆରୁ। ତ ଗାଇସ୍, ଚାଲ ନନ୍ଦ ପଟୁଲି ଗିଫ୍ଟ କାଣା ଦେଇଛନ୍ ଯେ ଓପନ୍ କରୁଛନ୍, ତ ତମକେ ଦେଖେଇ ଦଉଛେଁ କାଏଁଟା ନାନୀ ଗିଫ୍ଟ ଦେଇଛନ୍ ଯେ ତାକର୍ ନନ୍ଦ ମନକେ, ତ ଦେଖେଇ ଦଉଛେଁ ଚାଲ। ଗାଇସ୍, ଦେଖି ପାରୁଥିବେ ଅନବକ୍ସିଂ କରା ହଉଛେ ଇଟା। ତ ଫ୍ରେଣ୍ଡସ୍, ଦେଖନ୍, ଇଟା ହଉଛେ ସେ ଗିଫ୍ଟଟା। କେନ୍ଟା ଅଛେ ଭିତରେ, ଚାଲ ଦେଖମା। ବାହ। ତ କେନ୍ଟା ବାହାରୁଛେ, ଚାଲ ଦେଖମା। ତ ପହେଲା ଡ୍ରେସ୍ ଗୁଟେ ବାହାରିଛେ। ଡ୍ରେସ୍ ମତେ ହେବା କି ନାଇଁ? ହେବା ନେ? ହୁଏ, ହେବା ଏ। ତ ଦେଖନ୍, ପହେଲା ଡ୍ରେସ୍ ଇ ଗିଫ୍ଟର। ଆଉ କାଣା ଅଛେ। ଫିର୍ ଧରବି ସାବୁନ୍। ତାପରେ ଏଟା ହଉଛେ ସାବୁନ୍ ଡବା। ଏଟା ମୁଇଁ ଗାଧେଇ ଗଲେ ଧରି କରି ଯିବି ଏଥିରେ ସାବୁନ୍। ଆଜ୍ଞା। ଏଟା ହଉଛେ ଡାବର୍ ଆମଲା। ଦୁଇଟା। ଆଉ ହେଟା କାଣା? ଡାଙ୍ଗ ବଲିଆଟା? ଡାଙ୍ଗ ତ ଡାଙ୍ଗ ନା, ମୁଇଁ ନି ଜାନି, ଭିତରେ ଥିଲା ଡାଙ୍ଗ ଗୋ। ଓପନ୍ କରି ଦେଖ, କାଣା ଅଛି ଯେ? କି ଛୁଚାଟା ନା? ବୁଝି ହବ, ବାହାନ ବୁନ୍ଦିଲେ ସାଙ୍ଗେ ଫୁଟି ଗଲେ, କେନ୍ତା କରମି? ତ ଦେଖମା ଚାଲ, ଏଇଟା କାଣା ଯେ? ତ ଓପନ୍ କରି ଦେଖମା, ଏଇଟା ପରେ ଓପନ୍ କର୍ମା। ଚୁଡ଼ି। ଓ, ଏଇଠି ମ୍ୟାଚିଂ ହଉଛି ନା? ଆମର ଏଇଠି ନେ। ଓନି ନେ। ତାପରେ ଲେଭେନ୍ ଟୁ ପୁରା ଗଦର ଗଦର ଦେଇଛନ୍। ଲଗେଇ ଦେଇଥିବ ନା। ପାଉଡର। କାଣା ସାଇଡ୍ କ୍ରିମ୍। ଇଟା ହଉଛେ ଫେୟାର୍ ଆଣ୍ଡ ଲଭଲି। ଇଟାକେ ମୋର୍ ବେଷ୍ଟ ବାବୁ କାଣା କହେସନ୍? Fair and Lovely. Fair and Lovely ଗୋ। ଆରେ ରେ, ଇଟା ହଉଛେ ବକ୍ସର ଚାବି କାଠି। ଏଥିରେ ମିରର ଗୋଟେ ଲାଗିଛେ, ଦେଖ। ମିରର। ଏଟା ମିରର ଲାଗିଛେ। ଇଥିନେ ଦେଖବି ଆର୍ ସଜେଇ ହେବି। ମେକଅପ୍ ନେବ, ମେକଅପ୍ ନେବ, ମନେ କି ନା। ଚାଲ, ଇଟା କେନ୍ଟା ଅଛେ ଯେ, ଚାଲ ଓପନ୍ କର୍ମା। ଇଟା ଖାଲି ଡାଙ୍ଗ ନା କାଣା ଯେ? ତ ଫ୍ରେଣ୍ଡସ୍, ଫାଇନାଲି ସେ ଗିଫ୍ଟକେ ଏବେ କାଣା ଅଛେ ସେଟା ସସ୍ପେନ୍ସରୁ, ତ ସେଟା କାଁଟା ଯେ ଇଟା ଓପନ୍ କରୁଛନ୍। ଦେଖ ରେ, ଆଟମ୍ ବମ୍ ବି ଥିସି, ଫାଟି ଫୁଟା ଗଲେ ଦେ। ତ ଅଚିତ ଆସିଗଲେ ନା, ଚେକ୍ କରୁଛନ୍ ଦୁଇଟା। କାଟବା ନାଇଁ ମୁଇଁ। କେନ୍ଟା ବାହାରଲା? ତ ରିଆକ୍ସନରୁ ଜଣା ପଡୁଛି କାଣା ଗୋଟେ ହେଇଥିବା। ଇଟା କାଣା ଏ? ବଇଁଶୀ ନା କାଠି ଏ? ବଇଁଶୀ କେଁ? ଗିଫ୍ଟର ନାଁରେ ଗୋଟେ କାଣା ଦେଇଛନ୍। ଇଟା ହଉଛି ମନା ଡାଙ୍ଗ, ମଖାର। ମଖା ଚାଷର ସେନ ଡାଙ୍ଗ ହେ, ସେ ଗଛରଟା, ସେ ଡାଙ୍ଗ ଦେଇ ଦେଇଛନ୍। ମନେ ଗିଫ୍ଟ ଗୋଟେ ଦେଇଛନ୍ ନା, ଯା ହଉ ଭଲ୍ କରିଛନ୍। ତ ଫ୍ରେଣ୍ଡସ୍, ଭିଡ଼ିଓ କେନ୍ତା ଲାଗଲା ଯେ କମେଣ୍ଟ କରିକିନା ଜଣାବ। ଭଲ୍ ଲାଗିଥିଲେ ଲାଇକ୍ କରବ, ସେୟାର କରବ ଆର୍ ସବସ୍କ୍ରାଇବ୍ କରବ। ତ ମୋର୍ ଭଏସ୍ ପୁନି କେନ୍ତା ହେଇଗଲା ନା, ମୋର୍ କଣ୍ଠଟା ଟିକେ ବସି ବସି ଆଏଲା ଲେଖେନ୍ ଲାଗୁଛେ। ତ କାଣା କହେବ? ତମେ କିନି ପୁରା ଆମ ଦାଦାର ମ୍ୟାରେଜରୁ କେତେ ଆଗରୁ ଆମ ଘରେ ରହୁଛ, ତମକେ ଯେତ୍କି ଧନ୍ୟବାଦ ଦେଲେ ବି କମ୍ ହେବା। Thank you so much. Thank you forever. ତ ଫ୍ରେଣ୍ଡସ୍, ଆଉ କମେଣ୍ଟ କରିକିନା ଜଣାବ କି କେନ୍ ଜାଗାରୁ ଭିଡ଼ିଓ ଦେଖୁଛ ଯେ, ବେଲେ ମୁଇଁ ବି ଜାଣି ପାରବି ମୋର୍ ଭିଡ଼ିଓ କେତେ କେତେ ଦୂର ପହୁଞ୍ଚୁଛେ, କେନ୍ କେନ୍ ଜାଗାକେ ପହୁଞ୍ଚୁଛେ, କେନ୍ କେନ୍ ବ୍ଲକ୍‌କେ ପହୁଞ୍ଚୁଛେ ମୋର୍ ଭିଡ଼ିଓଟା ସେଟା। ତ ତମେ କିଛି ନାଇଁ, ତମେ କମେଣ୍ଟ କରବ ଗୁଟେ ଭିଡ଼ିଓରେ, ମୋର୍ ଭିଡ଼ିଓରେ ହୋ କମେଣ୍ଟ କରିଦେବ, ତମେ କେନ୍ ବ୍ଲକ୍‌ରୁ ଦେଖୁଛ, କେନ୍ ପଞ୍ଚାୟତରୁ ଦେଖୁଛ ଯେ ସେଟା ବି ମୋକେ ଭଲ୍ ଲାଗ୍ବା। ଆମର୍ ଆଖେ ପାଖେ କିଏ କିଏ ଭିଡ଼ିଓ ଦେଖୁଛ ବେଲେ ବି। ତ ଭିଡ଼ିଓକେ ଇନେ ଏଣ୍ଡ କରିଦେମା ନା, ଆର୍ ରାତି ବି ହେଇଗଲା ନା, ଆମେ ଶୋଇବାର୍ ବି ଅଛେ। ଆର୍ ମୋର୍ ଭଏସ୍‌ଟା ତ ବସି ବସି ଆସ୍ଲା ଲେଖେନ୍ ଲାଗୁଛେ ନା। ତ ଭିଡ଼ିଓକେ ଇନେ ଏଣ୍ଡ କରିଦେମା ନା, ସବକୁ ମୋର୍ ଆଡ଼ୁ ବାଏ ଆରୁ ଗୁଡ୍ ନାଇଟ୍। ଆଜେ କଳାହାଣ୍ଡି।